ଇଟା ଦେଖୁନ୍, ସକାଳର୍ ଟାଇମ୍, 5:30, 6 ବଜା ଭିତରର୍ଟା। ଆଉ ଇଟା ସୂର୍ଯ୍ୟ ଉଦୟ ହଉଛନ୍, ତ ମୁଇଁ ଆସିଯାଇଥିଲି ଉପରକେ। ସକାଳର୍ ଟାଇମ୍ ବହୁତ ପାୱାରଫୁଲ୍ ଥିସି। ଆଜି ମୁଇଁ ଆପଣମାନକେ ଦେଖାବି ମୋର୍ real morning routine. So good morning friends, welcome back my channel Bandita Vlogs. ଆଜି ସକାଳୁ ମୁଇଁ ଉଠି ଯାଇଥିଲି ଜଲ୍ଦି, ମାନେ 4:30, 4:45 ଆଡ଼େ। ମୁଇଁ ପ୍ରାୟ ଜଲ୍ଦି ଉଠ୍ସି, ଦିନେ ଦିନେ ଲେଟ୍ ହେଇଯାଏସି, ତ କିଛି କଥା ନାଇଁ, ସବୁଦିନ କିଛି ଗୁଟେ ନୂଆ ଷ୍ଟାର୍ଟ ହେସି। ତ ଇଟା ଦେଖୁନ୍, ମୁଇଁ ଯେତେବେଳେ ଉପରକେ ପଲେଇ ଆଇଛେଁ, ଆମର୍ ଉପରେ ଘର୍ ବନା ଚାଲିଛେ। ତ ବନା ଚାଲିଛେ କାଣା, ସରଲା ନ ବେଲେ ଫିନିସିଂ କାମ ଖାଲି ବାକି ଅଛେ। ତ ଇଟା ଦେଖୁନ୍, ମୁଇଁ ଆପଣମାନକେ ଆମର୍ ଘର୍ ଟିକେ ଦେଖେଇ ଦଉଛେଁ, କାଏଁଯେ ମୁଇଁ ବେଶୀ କମ୍ ଉପରକେ ଆସ୍ସି, ଆସ୍ବାର୍ ଲାଗି ଟାଇମ୍ ଏକା ନାଇଁ ମିଲେ ମତେ। ତ ଇଟା ଦେଖୁନ୍, ଘର୍ ଯେନ୍ ଦିନ ଠାରୁ କାମ୍ ବନ୍ଦ ହେଲା ନା, ମୁଇଁ ବେଶୀ ଆସି ନାଇଁ ପାରବାର୍। କାମ୍ ଚାଲଲା ବେଲେ ଟିକେ ଟିକେ ଦେଖି ଆସେ। ଆଉ ଇଟା ଦେଖୁନ୍, କିଚେନ୍ ବନା ହଉଛେ ଆମର୍। ଆଉ ଇଆଡ଼େ ଅଛେ ବାଲକୋନି, ଇଟା ଗୁଟେ ବେଡରୁମ୍, ସିଆଡ଼େ ଗୁଟେ ବେଡରୁମ୍ ଅଛେ। ଏନ୍ତା ହେଇ ସାରଲା ପରେ ମୁଇଁ ଆପଣମାନକେ ପୁରା ଭଲ୍ କିନା ଦେଖାବି। ତ ଦେଖୁନ୍, ମୁଇଁ ସକାଳୁ ଉଠିକିନା ଫାର୍ଷ୍ଟ ତ ଫ୍ରେଶ୍ ହେଇଗଲି, କାଏଁଯେ କି କ୍ଲିନ୍ ଷ୍ଟାର୍ଟ କଲେ ପୁରା ଦିନ ଫ୍ରେଶ୍ ଫିଲ୍ ହେସି। ସକାଳର ଆରମ୍ଭ ମୁଇଁ ଭଗବାନଙ୍କର୍ ନାମ୍ ନେଇ କରି କରସି, ତ ମନକେ ଶାନ୍ତି ମିଲସି। ହେଲେ ମୁଇଁ ଆଜି ଠିକ୍ ଟିକେ ଲେଟ୍ରେ ପୂଜା କରବି। ମୁଇଁ ଯେତେବେଳେ ଗାଧେଇ ପାଧେଇ ସାରଲି, ସେତେବେଳେ ପୂଜା ମୁଇଁ କରିଦେସି ସାଙ୍ଗେ ସାଙ୍ଗେ। ହେଲେ ଆଜି ଯେନ୍ ଆମର୍ କାମ୍ କରସନ୍, ସେ ନେଇ ଆସିଥାଇ, ତ ଘର୍ ସଫା ଝାଡ଼ୁ ଝୁଡ଼ା ନେଇ ହେଲେ ପୂଜା କରି ନେଇ ହୁଏ। ସେ ବି ବହୁତ ଜଲ୍ଦିରେ ଆସନ୍ ତ କରିଦେସନ୍ କାମ୍ ଜଲ୍ଦି। ଯଦି ଲେଟ୍ରେ ଆସିଥିତେ ତ ମୁଇଁ ବି କରିକିନା ପୂଜା କରତି। 6, 6:30କେ ଆମର୍ ଯେନ୍ କାମ୍ କରସନ୍, ସେ ପଲେଇ ଆସସନ୍। ତ ଇଟା ଦେଖୁନ୍, ମୁଇଁ ଆମର୍ ପୁରା ଛାତ୍ ଉପରକେ ଆସଲି, ତ ଆମର୍ ଗାଁର୍ ଭ୍ୟୁ ଟିକେ ଆପଣମାନେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଗାଁର୍ ଭ୍ୟୁ ତ ବହୁତ ଭଲ୍ ଲାଗ୍ସି, କାଏଁଯେ କି ନେଚର୍ସ ଏକା ଏନ୍ତା ଥିସି। ଆଉ ଟାଉନ୍ ମାନକେ ନେଚର୍ସ ଆପଣମାନେ ଦେଖବାର୍ ଲାଗି ଏକା ନାଇଁ ପାନ୍, ଆଉ ବହୁତ ସୁନ୍ଦର ଲାଗ୍ସି। ଇଟା ଦେଖୁନ୍, ଆମ ଘର୍ ପୁରା ସାମ୍ନାରେ ମନ୍ଦିର୍ ଅଛନ୍, ଜଗନ୍ନାଥ ମନ୍ଦିର୍। ଭାଗ୍ୟ ଭଲ୍ ବାଗିର୍ ଲାଗ୍ସି ଯେ ସବୁଦିନ ଆମକେ ମନ୍ଦିର୍ର ଦର୍ଶନ କରବାର୍ ଲାଗି ମିଲୁଛେ। ଆଉ ଇଟା ଦେଖୁନ୍, ଆମର୍ ହଉଛେ ସପ୍ଲାଏ ପାଣି, ତ ଟାଙ୍କି ଟିକେ ଚେକ୍ କରବାର୍ ଲାଗି ପଡ଼୍ସି। କାଏଁଯେ କି ଆମକେ ପାଣି ଷ୍ଟକ୍ ରଖବାର୍ ଲାଗି ପଡ଼୍ସି, ତ ଯେତେବେଳେ ପାଣି ଦେବା ପୁରା ଭର୍ତ୍ତି କିନା ରଖିଦେଇଥିସୁଁ। ଆଉ ଇଟା ଦେଖୁନ୍, ମୁଇଁ ଉପରୁ ଆସି ସାରଲା ପରେ କରିଦେଲି ପୂଜା। ଘରର୍ ପୂଜା ସରଲା ପରେ ମୁଇଁ ଦୁକାନର୍ ପୂଜା କରିଦଉଛେଁ। ଆଉ ଦୁକାନ ବନ୍ଦ ଅଛେ, ତ ଭିତର ଆଡ଼େ ଆସିକିନା ମୁଇଁ ପୂଜା କରୁଥିଲି। ତ ଘଣ୍ଟି ଆବାଜ ଶୁଣଲା ପରେ ହଜବେଣ୍ଡ ଇଟା ସଟର୍ ଖୋଲିଦେଲେ, ତ ମୁଇଁ କରଲି ପୂଜା। ଏବେ ଦେବା ଆମର୍ ପାଣି, ସପ୍ଲାଏ ପାଣି। ଆମର୍ ଗାଁରେ କାର୍ ଘରେ ବି କୁଆଁ କି ନଲକୁଆଁ ବୋରିଂ କିଛି ନାଇଁ ହେ, କାଏଁଯେ କି ଆମେ ଏନେ ପଥର ପଡ଼ିଛେ। ତ ପୂଜା କରି ସାରଲା ପରେ ଆସିଗଲି କିଚେନ୍କେ। କିଚେନ୍ରେ ଦେଖୁନ୍, ଇଟା ମୁଇଁ ମୋର୍ ବ୍ରେକଫାଷ୍ଟ ଆରମ୍ଭ କରିଦେଲି ନା। ବହୁତ ଟାଇମ୍ ବି ନାଇଁ ହେବାର୍ ତା ହେଇଛେ, 7, 7:30 ବି ନାଇଁ ହେବାର୍, 7:15 ଆଡ଼େ ହେଇଛେ। ତ ଇଟା ମୋର୍ ବ୍ରେକଫାଷ୍ଟରେ ଆଜି ହେବା ବିରି ଚାଉଲର ଚକେଲ୍ ଆରୁ ଆଲୁ ତରକାରୀ। ତରକାରୀ ନାଇଁ ହେଲେ ଛୁଆମାନେ କିଏ ଚକେଲ୍ ଖନେ କାନି। ତ ଇଟା ମୁଇଁ ଫାର୍ଷ୍ଟ କରିଦଉଛେଁ ହଜବେଣ୍ଡ ଲାଗି, ସେ ବାହାରକେ ଯିବେ ତ ଖାଇକିନା ଯିବେ। ଇଟା ସୁଖା ତାୱାରେ ଆମର୍ କରାଯାଏସି ତାଙ୍କର୍ ଲାଗି, ସେ ତେଲ୍ ଏକା ନାଇଁ ଖାନ୍। ତ ସୁଖା ତାୱାରେ କଲା ବେଲେ ଟିକେ ଉଠବାର୍ ଲାଗି ଏକା ମୁସ୍କିଲ୍ ହେସି, ଲଟକି ଯାଏସି ଫାର୍ଷ୍ଟ, ତାପରେ କରୁ କରୁ ଠିକ୍ ହେସି। ତ ମୁଇଁ ଦେଖୁନ୍, ସକାଳୁ ଉଠିକିନା ଏତେ କାମ୍ ସରଲା ପରେ ବି ବେଶୀ ଟାଇମ୍ ନି ହେବା, ତ ତାଙ୍କର୍ ଲାଗି ଟିଫିନ୍ ସରେଇଦେବି। ତାଙ୍କର୍ ଟିଫିନ୍ ସରେଇଲା ପରେ ସେ ଯେତେବେଲେ ଖାଇକିନା ବାହାରକେ ଯିବେ, ମୁଇଁ କାଣା କାଣା କାମ୍ କରବି ଆପଣମାନକେ ଦେଖାବି। ତ ଇଟା ଦେଖୁନ୍, ସେ ଖାଇକିନା ଯାଇ ସାରଲା ପରେ ଇଟା ମୁଇଁ ଆସଲି ବେଡରୁମ୍କେ। ଛୁଆମାନେ ସବୁ ଶୁଇଥିଲେ, ମୁଇଁ ଖଟ୍ କିଛି ସଫା କରି ନାଇଁ ଥାଇ। ତ ଇଟା ଦେଖୁନ୍, ଏବେ କରବି ବେଡ୍ ସଫା। ସବୁ ରଖି ସାରଲା ପରେ ଆହୁରି ମୋର୍ ବହୁତ କାମ୍ ଅଛେ। ମୁଇଁ ଏବେ ଇ କାମ୍ ମାନେ ସବୁ ସରେଇକିନା ମୁଇଁ ଟିଫିନ୍ କରବି, ତାପରେ ଯାଇକିନା ମୁଇଁ ଦୁକାନକେ ଯାଇପାରବି। ସେତ୍କି ବେଲ୍ ତକ୍ ବାବୁ ଉଠଲା, ସେ ତାର୍ ବ୍ରସ୍ ଫ୍ରସ୍ କଲା ଆଉ ସେ ଦୁକାନେ ବସିଛେ। ଆଉ ସେ ଦୁକାନ ବି ଟିକେ ଟିକେ ଦେଖ୍ସି। ଆଉ ଇଟା ଦେଖୁନ୍, ମୁଇଁ ବେଡ୍କେ ସଫା କରିଦଉଛେଁ। ଆଉ ଘରର୍ ଝାଡ଼ୁ ଫାଡ଼ୁ, ବାସନ୍ ଫାସନ୍ ସବୁ ଯେନ୍ କାମ୍ କରସନ୍, ସେ ଆସ୍ଲେ ଆସିକିନା ସବୁ କରିଦେଇଥିସନ୍। ଇଟା ଖାଲି ମୋର୍ କାମ୍ ଥିସି ଏତ୍କି ବେଲେ। ତ ଇଟା ଦେଖ, ବେଡ୍ ଫେଡ୍ ସଫା କରିଦେବି, ତାପରେ ମୁଇଁ କରସି କିଛି ଏକ୍ସରସାଇଜ୍, ପ୍ରାଣାୟାମ ଆଉ ଏକ୍ସରସାଇଜ୍ ଟିକେ କରସି। ଆଉ ମୁଇଁ ସେଟା ବହୁତ ଜଲ୍ଦି ନାଇଁ କରେ, ଏନ୍ତା ଉଠିକିନା ମୁଇଁ ଫ୍ରେଶ୍ ହେବି, ତାପରେ ଏକ୍ସରସାଇଜ୍ କରବି, ତାପରେ ସବୁ ଗାଧା ପାଧା କରବି, ମୁଇଁ ହେନ୍ତା ନାଇଁ କରେ। ମୁଇଁ ଯେନ୍ କାମ୍ ଆଘ କରବାର୍ କଥା ମୁଇଁ ସେଟା କରସି। ଆଉ ମୋର୍ ଲାଗି ମୁଇଁ ଯେତେ ଲେଟ୍ରେ ଟାଇମ୍ ଦେଲେ ବି ମତେ ଚଲବା, ହେଥିର୍ ଲାଗି ମୁଇଁ ଆଘ ବାକି ଅନ୍ୟ ଜଣମାନଙ୍କର୍ ସୁବିଧା ହିସାବେ ମୁଇଁ କାମ୍ କରସି। ତ ଇଟା ଦେଖ, ମୁଇଁ ବେଡ୍ ସଫା କରି ସାରଲା ପରେ ଏବେ ଦେଖ, ହଜବେଣ୍ଡ ବାହାରକେ ପଲେଇଗଲା, ଛୁଆମାନେ ଏବେ ଉଠିଛନ୍, ସେମାନକେ ଏବେ ଟିଫିନ୍ ଦରକାର ନାଇଁ ହେ। ତ ମୁଇଁ ଘର୍ ଘୁରା ସବୁ ସାଫ୍ କରିଦଉଛେଁ। ବେଡ୍ ସଫା କଲା ପରେ ଜିନିଷ୍ ପତର୍ ସବୁ ଛୁଆମାନେ ଇଆଡ଼େ ସିଆଡ଼େ କରିଥିସନ୍, ମୁଇଁ ସବୁ ସାଇଜ୍ କରିଦେବି। ଇ ସବୁ କାମ୍ କରି ସାରଲା ପରେ ମୁଇଁ ମୋର୍ ନିଜକେ ଟାଇମ୍ ଦେସି। ମୁଇଁ ଆଘ ମୋର୍ ନିଜକେ ଟାଇମ୍ ନାଇଁ ଦିଏ, କାଏଁଯେ କି ମୋର୍ ନିଜର୍ ଲାଗି ଯେତେବେଳେ ଟାଇମ୍ ବାହାର୍ କଲେ ବି ଚଲସି। ତ ଇଟା ଦେଖ, ସବୁ କାମ୍ ସରଲା ପରେ ମୁଇଁ କଲି କିଛି ଏକ୍ସରସାଇଜ୍। ଆଉ ନିଜକେ ଟାଇମ୍ ଦେବାଟା ତ ଜରୁରୀ ଏ। ତାପରେ ମୁଇଁ ଆସିଗଲି କିଚେନ୍‌କେ। ମୁଇଁ ଦିନ୍‌କେ 15 ମିନିଟ୍, 20 ମିନିଟ୍ ହଉ, ଯେତେ ବି ହଉ, ମୋର୍ ନିଜର୍ ଲାଗି ମୁଇଁ ଟାଇମ୍ ବାହାର୍ କରସି। ତାପରେ ଯାଇକିନା ମୁଇଁ ଟିଫିନ୍ ଖାଏସି। ଆଗରୁ ନାଇଁ ଖାଏ। ମତେ ଯେତେବେଳେ ଟାଇମ୍ ମିଲଲା, ମୁଇଁ ମୋର୍ ନିଜକେ ଦେସି, 15 ମିନିଟ୍ ହଉ କି 20 ମିନିଟ୍ ହଉ। ବେଶୀ ଦେଇ ନାଇଁ ପାରେ, କାଏଁଯେ କି ମୋର୍ ପାଖେ ଟାଇମ୍ ନାଇଁ ଥାଏ। ମତେ ଦୁକାନ୍‌କେ ବି ଯିବାକେ ଅଛେ, ମୋର୍ ଦୁକାନ୍ ଏବେ ଖୁଲା ଅଛେ, ବାବୁ ବସିଛେ, ସେଥିର୍ଲାଗି ମୁଇଁ ହରବରରେ ସବୁ କାମ୍ କରୁଛେଁ। ଆଉ ଯଦି ଇ କାମ୍ ମାନେ ଛାଡ଼ିଦେବି, ତାହେଲେ ମୁଇଁ ଏବେ 12-1 ବାଜିଯିବା ମତେ ଦୁକାନ୍‌ରେ, ମୁଇଁ ଆସି ନାଇଁ ପାରେ, ତ ଇ କାମ୍ ମାନେ ରହିଯିବା। ତ ଦେଖନ୍, ମୁଇଁ ମୋର୍ ଲାଗି ବନଉଛେଁ ଟିଫିନ୍, ଇଟା ମୁଇଁ ଖାଇବି, ତାପରେ ମୁଇଁ ଦୁକାନ୍‌କେ ଯିବି। ତ ଆଜି ଦେଖ, ଏବେ ଆମର୍ ସପ୍ଲାଏ ପାଣି ଆସ୍ବାର୍ ଟାଇମ୍ ହେଇଗଲାନ, 8:30 ହେଇଗଲାନ। ମୋର୍ ଏତ୍କି କାମ୍ କରୁ କରୁ 8:30 ହେଇଗଲାନ। ତ ଦେଖ, ପାଣି ବି ପଲେଇ ଆସ୍ଲା। ମୁଇଁ ଟିଫିନ୍ ବନଉଥିଲି, ଆମର୍ ପାଣି ଆସିଗଲା। ତ ମୁଇଁ ସବୁଆଡ଼େ ପାଣି ଭରିଦେବି, ଖାଇବାର୍ ଲାଗି, ରାନ୍ଧବାର୍ ଲାଗି ସବୁ ଭରିଦେବି। ତାପରେ ବାଥରୁମ୍‌ରେ ପାଣି ଭରିଦେବି। ତାପରେ ଚାଲୁ କରିଦେଇଥିବି, ସେଟା ସିଣ୍ଟେକ୍ସରେ ଫୁଲ୍ ହେବା। ତାପରେ ଯାଇକିନା ମୁଇଁ ଟିକେ ରିଲାକ୍ସ ହେବି। ଆଉ ଏତେ କାମ୍ ସରଲା ପରେ ତାପରେ ମୁଇଁ ରିଲାକ୍ସରେ ଟିଫିନ୍ ଟିକେ ଖାଇବି। ଏନ୍ତା ଥିସି ମୋର୍ ମର୍ଣ୍ଣିଂ ରୁଟିନ୍। ବହୁତ ଭାଗମ୍ ଭାଗରେ ମୋର୍ କାମ୍ ସରସି। ତ ଦେଖନ୍, ବୋଧେ ସବୁ ହାଉସ୍ ୱାଇଫ୍ ମାନେ ଏକା ଏନ୍ତା ହେସନ୍, ବୋଧେ ନାଇଁ ନା, ସମସ୍ତେ ଏନ୍ତା ଏକା ହେସନ୍। କାଏଁଯେ କି ସମସ୍ତଙ୍କର୍ ହେନ୍ତା କାମ୍ ଥିସି, ଯାର୍ କିଛି ନା କିଛି ଘରର୍ କାମ୍ ସାଙ୍ଗେ କିଛି ବି ଏକ୍ସଟ୍ରା କାମ୍ ଗୁଟେ ବି ସମସ୍ତଙ୍କର୍ ଥିସି। ତ ସମସ୍ତେ ଏକା ଏନ୍ତା ହେସନ୍। ଆଉ ଦେଖନ୍, ସକାଲୁ ଉଠବାର୍ ଗୁଟେ ଫାଇଦା ଇଟା ଯେ ଆମେ ସବୁ କାମ୍ ଆରାମସେ କରିପାରସୁଁ। ମାନେ ଯେତେ କାମ୍ କରବାର୍ ଲାଗି ଆମକେ ଟାଇମ୍ ଦରକାର୍, ଆମେ ଠିକ୍ ସଫିସିଏଣ୍ଟ ଟାଇମ୍ ପାଇପାରସୁଁ। ଯଦି ଲେଟ୍‌ରେ ଉଠতুଁ, ତାହେଲେ ଇ ଟାଇମ୍ ମାନେ ଆମକେ ସଫିସିଏଣ୍ଟ ନାଇଁ ମିଲତା। ଠିକ୍ ଟାଇମ୍‌ରେ ସବୁ କାମ୍ ସରୁଛେ। ଇଟା ଦେଖୁନ୍, 8:30 ହେଇଛେ। ମୁଇଁ ଯେତେବେଳେ ମୁଇଁ ଉଠିକିନା 4:45ରେ ଉଠିକିନା 8:30 ଭିତରେ ଆପଣମାନେ ଦେଖିପାରୁଛନ୍ ମୋର୍ କେତେ କାମ୍ ସରଲାନା। ଏନ୍ତା ଯେ ମୁଇଁ ଗୁଟେ ସିରିୟଲି ନେଇକେ ଗୁଟେ କାମ୍ କରବି, ମୁଇଁ ହେନ୍ତା ନାଇଁ କରେ। ମୁଇଁ ଯେନ୍ତା ଆପଣମାନକେ କହେଲି ଯେ ମୁଇଁ ଯେନ୍ କାମ୍ ଆଘ କରବାର୍ କଥା ସେଟା କରସି। ସକାଲୁ କିନ୍ତୁ ଉଠିକିନା ମୁଇଁ ଗାଧା ପାଧା ମୋର୍ ଆଘ ଏ। ତାପରେ ମୁଇଁ ମୋର୍ ଯେନ୍ କାମ୍ ଆଘ କଲେ ସମସ୍ତଙ୍କେ ସୁବିଧା ହେବା, ମୁଇଁ ହେନ୍ତା କାମ୍ କରସି। ମାନେ ସମସ୍ତଙ୍କେ ଠିକ୍ ଟାଇମ୍‌ରେ ମୁଇଁ ସବୁ ଯୋଗେଇ ପାରବି, ସେ ହିସାବରେ ମୁଇଁ ମୋର୍ ସେଡ୍ୟୁଲ୍ ବନେଇସି। ତ ଆପଣମାନେ ଦେଖନ୍, ଇଟା ପାଣି ଭରି ସାରଲା ପରେ ମୁଇଁ ଟିଫିନ୍ ଖାଇଲି। ଟିଫିନ୍ ଖାଇ ସାରଲା ପରେ ମୁଇଁ ଦୁକାନକେ ଆସଲି। ହେତ୍କି ବେଲ୍ ବାବୁ ଦୁକାନେ ଥିଲା, ମୁଇଁ ଆସଲା ପରେ ସେ ତାର୍ ପଢ଼ାପଢ଼ି କରିଗଲା। ତ ସମସ୍ତେ ଘରେ କୋଅପରେଟିଭ୍ ହେବାର୍ କଥା, ସମସ୍ତେ କୋଅପରେଟ୍ ନାଇଁ କଲେ ଘରର୍ କିଛି କାମ୍ ନାଇଁ ହୁଏ। ତ ଦେଖନ୍, ମୁଇଁ ଇଟା ମାନେ ସବୁ ରଖିଦେବି। ଇଟା ମାନେ ଯଦି କିନା ହଜବେଣ୍ଡ କରିକିନା ଯାଇଥିତେ ତ ସେମାନକେ ବହୁତ ଲେଟ୍ ହେଇଯାଇଥିତା। ତ ମୁଇଁ ବୋଇଲି, ମୁଇଁ ନିଜେ କରିନେବି, ତମେ ଯ। ତାପରେ ମୁଇଁ ଆସଲି, ଇଟା ମାନେ କରିବି। ଆଉ ଏବେ ଦୁକାନରେ ମୁଇଁ ବସିଦେବି ଯେନିକେ, ମତେ ହେଇଯିବା ପୁରା 12:30, 1 ହେନ୍ତା ହେଇଯିବା। ଯଦି ବାବୁ ଟିକେ ଟାଇମ୍ ଦେଇ ପାରବା, ତାହେଲେ ମୁଇଁ ମଝିରେ ଟିକେ ରାନ୍ଧି ଯାଏସି, ନାଇଁ ହେଲେ ମୁଇଁ ଯେତେବେଳେ ଦୁକାନ ବନ୍ଦ କରସି, ସେତେବେଳେ ରାନ୍ଧସି। ଇଟା ଦେଖନ୍, ମୋର୍ ସକାଲୁ ଉଠିକିନା ମୋର୍ ଇଟା 12, 12:30 ତକ୍ ଏନ୍ତା କାମ୍ ଏକା ଚାଲବା। ତାପରେ ଯେନ୍ ମୁଇଁ ଆପଣମାନକେ, ମଝି ମଝିରେ ମୁଇଁ ହଜବେଣ୍ଡ ଯେତେବେଲେ ଘରେ ଥିସନ୍, ମୁଇଁ ରାନ୍ଧବାର୍ ଲାଗି ବି ଟାଇମ୍ ବାହାର କରସି। ତାପରେ ମୋର୍ ଦୁଇପହରର୍ କାମ୍ ନେକ୍ସଟ ଭିଡ଼ିଓରେ ମୁଇଁ ଆପଣମାନକେ ଦେଖାବି।